ହାଏ ସାଙ୍ଗମାନେ, କେନ୍ତା ଅଛ? ଭଲ୍ ଅଛ? ଭଲ୍ ଥିବ ବୋଲି ମୋର୍ ଆଶା। ଆର୍ ଆଜି ଆମେ ଟାଙ୍କି ସଫା କରବାର୍ ଲାଗି ଆସିଛୁଁ। ଆର୍ ବହୁତ ଦିନ ହେଲା ଏ ଟାଙ୍କିରେ ମଇଲା ମୁଲି ହେଇଯାଇଛେ ବୋଇଲେ ପାଣି ଗାଧଲା ବେଲେ ଖୁଜଉଛେ, ସେଥିର୍ ଲାଗି ଆମେ ଆଜି ଟାଙ୍କି ସଫା କରମୁ ବୋଲିକରି ଆସିଛୁଁ। ବହୁତ ପୁରୁଣା ଟାଙ୍କି ହେବାର୍ ଲାଗି ଜଗଲ ପୁରା ଭରି ଯାଇଛେ। ଦେଖୁଛ, ପାଣି ଉପରେ ଛେନା ଭଲିଆ ବୁଲୁଛେ। ଦେଖିକରି ବି ଲୋକକେ ଗୁଟେ ଭଲ୍ ନାଇଁ ଲାଗବାର୍, ଗାଧବାର୍ ଲାଗି ମନ୍ ନାଇଁ ଲାଗି ପାଣିକେ। ଆର୍ ଭିତରେ ବି ଦେଖୁଛ, ପୁରା ସବୁଆଡ଼େ ଲିମ୍ ପତର୍ ପୁତରା ପଡ଼ିକରି ପୁରା ଜଗଲ ତଲୁ ଉପରକେ ଉଠି ଯାଇଛେ। ଭଲ୍ ନାଇଁ ଲାଗବାର୍, ଗାଧବାର୍ ଲାଗି ବି ମନ୍ ନାଇଁ ଲାଗବାର୍। ହେଥିର୍ ଲାଗି ଆମେ ଏଟାକେ ସଫା କରବାର୍ ଲାଗି ପ୍ଲେନ୍ ପଥରଟିରେ ଏଟା ରେତୁଛୁଁ ଚାରିଆଡ଼େ। ଚାରି ସାଇଡ୍‌କେ ଘସି ଘସି କରି ଏଟା ପୁରା କ୍ଲିନ୍ କର୍ମା। କେତେ ଜଗଲ ବାହାରୁଛେ ଦେଖୁଛ। ଆର୍ ଇ ଜଗଲକେ ପୁରା କ୍ଲିନ୍ କରି ସାର୍ମା। କ୍ଲିନ୍ କରି ଦେଇ ସାରିଲା ପରେ ଏଥିରେ ଟିକେ ବ୍ଲିଚିଂ ପାଉଡର ସବୁଆଡ଼େ ଚାରିଆଡ଼େ ମାରିଦେମା। କ୍ଲିନ୍ କରି ସାରିଲା ପରେ ଦେଖ, ଟାଙ୍କି କେନ୍ତା ଦିଶୁଛେ, ମୁଇଁ ତମକୁ ଦେଖଉଛେଁ। ଦେଖ, କେତେ ସଫା ଦିଶୁଛେ, କେତେ କ୍ଲିନ୍ ଦିଶୁଛେ। ଏଛେନ୍ ଗାଧବାର୍ ଲାଗି ବି ଭଲ୍ ଲାଗ୍ବା ଆର୍ ଆମକୁ ବି ସୁବିଧା ହେବା।